ହେ ମହାପୁରୁ ଭଗବାନ, ମୁଇଁ ଆର୍ କାଏଁ ଉପେ କର୍ମି ରେ ବୁଆ? ମୋର୍ ତ ଆର୍ ବୁଦ୍ଧି ନି ଦିଶବାର୍ ନ ରେ ବୁଆ। ଛୁଆ ଯୁଡ଼େ ଯେ ଭୁକେ ପୁରା କିଲବିଲେଇ ଗଲେନ, କେନ୍ତା ଯେ ବୁଆ ସୁକା କାଠ ପଡ଼ି ଗଲେନ। ଆଜକେ 3 ଦିନ ବେଲେ ହେଲାନ, ମୋର୍ ଛୁଆମାନକର୍ ପେଟେ ଅରନ୍ ନି କି ପାଏନ୍ ଟିକେ ବି ନି ବୁଆ। ବାପା, ଚାଉମିନ ଖାମା, ଅଣ୍ଡା। ଶଲା ଚିକିର୍ ପୁଅ ବୁଡ଼ାବାରି ହଏ ଅରକଲେ ପଡ଼ିଛୁଁ। ଅଣ୍ଡା ଚାଉମିନ ଖାଇମି ବସି ଦେଖ ତ। ହେରି ମାଗୋ। ତୁମର୍ ଆଁଖ୍ କାନ୍ ଫୁଟି ଯାଇଛେ କାଁ? ମୋର୍ ବାପାର୍ ମୁହେଁ ବାଏଲେ ଦେଖି ନି ପାରବାର୍। ଜାନି କରି ନି ଫିକି, ଫିକୁନ୍ ଫିକୁନ୍ ଫିକି ହେଇଗଲା। ହେଁ, ଦେଖ ତ ମାନେ କେତେ କଥା କହୁଛି ଯେ। ଆରେ କାଲିର୍ ପୁଟାଲା ଛୁଆ, ତୁଇ ମୋର୍ ମୁହଁ ଉପରେ ଜବାବ ଦଉଛୁ ରେ, ହେଁ? କହ ତ। ଚାଲ୍ ବେ। ହଏ ରେ, ବାନ୍ଧି ଦେଇଛ କାଁ କରି ରେ, ଦେଖ ତ ହେଟା। ପଲାମି ବୋଲୁଛେ, କେନ୍ତା କରି ଭାଗବୁ ଯେ ଭାଗ ତ ଦେଖମି, ଇ ପାଏନ୍ ଭିତରେ କେନ ପଲାବୁ? କାଣା ଭାବୁଛୁ, ଭାଗମୁ ବୋଇଲେ ଭାଗି ନି ପାରୁ ହେନ୍। ଭାଗବ କାଣା, ଦେଖୁଛ କି ନି କାଣା ଯେ? ହଏ ରେ, ବନ୍ଧୁକ କାଣା ଦେଖଉଛୁ ରେ, ର ଯାଉଛ ତୋର୍ ପାଖରେ ର। ଶଲା ଅଲା ଯୁଗିଆ ମୁହାଁ ବନ୍ଧୁକ ଦେଖଉଛେ ମତେ। ହଏ ରେ, ତୋର୍ ଜୀବନ କେ ଆର୍ ଟିକେ ସସେ ନି ରଖେ, କହ ତ। କାଣା ଭାବଲୁ? କହ ତ। ମନ୍ ପୁରା ଟୁକଟୁକେ ପଡୁଥିବା। ନଜର ନି ପକାବେ ମୋର୍ କୁରକୁରୁକେ। ShareChat.